ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ସଣ୍ଡେ, ତ ଚାଲୁନ୍ ଆଜି ସଣ୍ଡେରେ କାଣା କରୁଛେଁ ଫୁଲ୍ ଡେର ଭିଡିଓ ମୁଇଁ ଦେଖାମି। ଆଉ ଅଲରେଡି 11, 11:30 ହେଇଗଲାନ କହୁନ୍ ତ। ଭିଡିଓ କରବାର ଆଜି ଲେଟ୍ ହେଇଗଲା, କାଁ ହେଲେ ମୁଇଁ ବିଜି ଥିଲି। ଆଉ କିନି ଆଜ୍ ଶୋଇକରି ଉଠଲି ବି ମୁଇଁ ଟିକେ ଲେଟ୍ ଥି, ସେଥିଲାଗି ମତେ ବହୁତ ଲେଟ୍ ହେଇଗଲାନ। ତ ମୁଇଁ ସକାଲୁ ଝାଡୁ ପୋଛା ବର୍ତନ ସାରଲି। ଆଉ କାଁ କହୁନ୍ କି ଗାଧଲି, ଗାଧି ସାରଲି, ନାସ୍ତା କରି ସାରଲି, ଭାତ ବି ମୋର୍ ହେଇଗଲାନ। ଆଉ ଏଛିନିକା ମୋର୍ ହଜବେଣ୍ଡ ନେଇକରି ଆଇଥିଲେ ମଟନ, ତ ସେଟା ବସେଇଛେଁ ମୁଇଁ କହୁନ୍ ତ, ତ ଆପଣମାନଙ୍କୁ ଦେଖାମି ନିଶ୍ଚୟ। ତ ଯାଉଛେଁ ମୁଇଁ ରନ୍ଧା ଘରକେ, ଆପଣମାନଙ୍କୁ ଦେଖାସି। ତ ଇନେ ଭାତ ହେଇଗଲାନ, ଦେଖିପାରୁଥିବେ, ଭାତ ମୁଇଁ ଢାପି ଦଉଛେଁ ଏଛିନିକା। ଆଉ ଇନେ କୁକର ଥି ମଟନ ବସା ହେଇଛେ, ଏଠାନେ କୁକର ଏଇଟା କଷିଥିଲି ଯେ ଦେଖିପାରୁଥିବେ, ଏଇ କଢ଼େଇରେ କଷିଥିଲି, ଏଠାନେ ଏଛିନିକା ଦେଇଛେଁ କହୁନ୍ ତ, କୁକର ଥି ବସେଇଛେଁ। ତ ସେଟା ଥିଲା କଥା। ଆଉ ଗୁରସ୍ ଅଛେ, ଗୁରସ୍ ଗରମ କରମି। ଆଉ କାଣା ରାନ୍ଧମି କାଣା ନି, ଇଟା ମୁଇଁ ତ ନି ଜାନି, ନୋ ଆଇଡିଆ, ମୋର୍ କିଛି ବି ଆଇଡିଆ ନାଇଁ ନ ଏଛିନିକା ଆଉ କାଣା ରାନ୍ଧମି ଇଟା। ତ ଆଜକା ଆମର ଆଉ ଗୁଟେ ଚ୍ୟାନେଲରେ ବି ମାନେ ଭିଡିଓ ବନାବାର ଅଛେ, ସେଥିଲାଗି ବୋଲି ଆଜ୍ ମଟନ ବନା ହେଇଛେ। ତ ଆଜକା ପୁରା ସେଟଅପ୍ ଆପଣମାନଙ୍କୁ ମୁଇଁ କେନ୍ତା ସେଟ୍ କରି କରି ରଖସି ଆଉ କେନ୍ତା ଭିଡିଓ ବନାସି ଆପଣମାନଙ୍କୁ ସବୁ ଦେଖାମି। ସବୁ କାଣା ଟିକେ ଟିକେ ଦେଖାମି କହୁନ୍ ତ, ତାରପରେ ଆଉ ବେଶୀ ଦେଖେଇ ନି ପାରେ। ତ ସେଠି ଏତେ ଭଲ୍ ଭ୍ୟୁଜ୍ ଯାଉଛେ, ଆପଣମାନେ କହେଲେ ମାନେ ବିଶ୍ୱାସ ହିଁ ନି କରବା, ଏତ୍କି ଭଲ୍ ଭ୍ୟୁଜ୍ ଯାଉଛେ। ଇ ମୋର୍ ଇ ଡେଲି ଲାଇଫରେ ପଛେ ଟୋଟାଲି ଭ୍ୟୁ ଯିବାନି, କିନ୍ତୁ କିନି ସେଠି ବହୁତ ଭଲ୍ ଭ୍ୟୁ ଯାଉଛେ। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଟିକେ ପରେ ଫେର୍ କଥା ହଉଛେଁ। ଇଟା ଦେଖିପାରୁଥିବେ, ଇଟା ଗରମ ଲାଗି କେତେ ବାହାରିଛେ, ତିନିଟା ଚାରିଟା ବାହାରି ଯାଇଛେ। ଫେର୍ ଇନ ଗାଲେ ଇଟା ପୁରା ଏତେ ବାହାରି ଯାଇଛେ, ଇଠାନେ ଫେର୍ ଗୁଟେ ବାହାରି ଯାଇଛେ, ଦେଖିପାରୁଥିବେ। ଇଟା ଏତ୍କିଟେ ପୁରା ଖାଲି ଏତ୍କି ଚେହେରା ଥି ବାହାରି ଯାଇଛେ, ବିଲକୁଲ ଭଲ୍ ନି ଲାଗବାର କହୁନ୍ ତ। ତ ଚାଲୁନ୍ ପରେ ଫେର୍ କଥା ହେମି ମୁଇଁ ଟିକେ ଛାଡ଼ି କରି ଆପଣମାନଙ୍କର ସାଙ୍ଗେ। ମୁଇଁ ଟିକେ ରେଷ୍ଟ କରସିଁ, ଭିଡିଓ ଏଡିଟିଂ ସବୁ ସାରଲିନ କହୁନ୍ ତ। ଆଉ କିନି କାଏଲକା ଯେନ୍ ନୁନ୍ ହଲ୍ଦି ଦେଇଥିଲି କିନି, ସେଟାକେ ଆଜକା ନୁନ୍ ହଲ୍ଦିରୁ କାଢି କରି ସେଟାକେ ଶୁଖାଇଛେଁ ମୁଇଁ। ଆଉ ଆମର ଆଡ଼େ ପାଗ୍ କେନ୍ତା କରୁଛେ, ମୁଇଁ ଛତ ଉପରକେ ଗଲେ ଆପଣମାନଙ୍କୁ ଆଜି ପାଗ୍ ଫେର୍ ଦେଖାମି। ତ କାଲି ତ କେନ୍ତା କରିଥିଲେ ଛତ ଉପରକେ ଚଢ଼ିକରି ମୁଇଁ ଆପଣମାନଙ୍କୁ ଦେଖେଇଥିଲି, ତ ଆଜକା ବି ଦେଖାମି। ତ ମୁଇଁ ଶୁଖେଇ ଦେଇଛେଁ ସେଟା କପଡ଼ା ଗୁଟେ ତଲେ ଦେଇକରି ଡସେଇ କରି କହୁନ୍ ତ। ଆଉ ସେଟା ଶୁଖବା ହେଲେ ଆମର ପାଗ୍ କେନ୍ତା କରୁଛେ, ହାୱା ବହୁତ ଦଉଛେ। ତ ସେଥି ମସଲା ଦେମି ଆଜକା। ତ କହୁଛେ ମସଲା ଟିକେ ଆନିଦିଅ କହିଛି, ଯିବାର ନି, ତ ମତେ ନ ଯାଇ ଲାଗବା, ମୁଇଁ ଯିମି ଆନମି। ଟିକେ ପରେ ଯାଉଛେଁ କଥା ହେମି, ମାନେ ଏତେ ସାରା କାମ ହେଲାନ ଆଜ୍ ସକାଲୁ ଯେ କିନ୍ତୁ ମତେ ରେଷ୍ଟ କରବାର ଲାଗି ଟାଇମ୍ ନି ହୁଏ, ତ ମୁଇଁ ଯାଉଛେଁ ରେଷ୍ଟ କରମି। ତାରପରେ ଆପଣମାନଙ୍କର ସାଙ୍ଗେ ଫେର୍ ଏ ମଟନ ହଉ ଆଉ ଖୁଲଲେ ଆପଣମାନଙ୍କୁ ଦେଖାମି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ, ସଣ୍ଡେ ସ୍ପେସିଆଲ ଆମର ମଟନ ହେଇଛେ। କାଁ ହେଲେ କାଲକେ ସୋମବାର ହେ କିନି ଆମର ଆନିଭର୍ସରୀ, ତ ସେଥିର୍ଲାଗି ବୋଲି ଆମେ ଆଜି ସଣ୍ଡେରେ ହିଁ ଆନି ଆସିଛୁଁ ମଟନ। ତ ଇଟା ଦେଖିପାରୁଥିବେ କେତେ ସୁନ୍ଦର ହେଇଛେ, ବାକି କିନି ଟିକେ କମ୍ ସିଝିଥିଲା, ଆଉ ଟିକେ ସିଝାବାର୍ ଲାଗି ଚର୍ବି ବହୁତଟେ ଥିଲା, ହେଥିର୍ଲାଗି ତେଲ୍ ଏତ୍କି ବାହାରି ଯାଇଛେ କହୁନ୍ ତ। ନି ଭାବବେ କି ବହୁତଟେ ତେଲ୍ ଦେଇକି ରାନ୍ଧିଛନ୍ ବୋଲି, ଚର୍ବି ବହୁତ ଥିଲା, ଚର୍ବି ସର୍ ସର୍ ପୁରା ଥିଲା। କାଣା କହେବ ପୁରା। ଆଉ କାଲିର୍ ମଟନଟା ଏତେ ଟେଷ୍ଟି ଲାଗୁଥିଲା, କାଣା କହେମି, ବହୁତ ରାନ୍ଧବାର୍ ବି ବହୁତ ଟେଷ୍ଟି ହେଇଥିଲା, ଆଉ ମାନେ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗୁଥିଲା। ପୁରା ପିଓର ମଟନ ଥିଲା, ସେଥିର୍ଲାଗି ବୋଲିକରି ଚର୍ବି ସର୍ ସର୍। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖଲେ ମଟନ କେନ୍ତା ହେଇଛେ, ଆଉ ମଟନ କିନି ପୁରା ଏକ ନମ୍ବର ହେଇଛେ। ତ ମାନେ ଆଉ ଟିକେ ହେବା କହୁନ୍ ତ ନି ହେଇ ପୁରା, ତ ମୁଇଁ ଆଉ ହେଟା ବସେଇ ଦେଇଛେଁ, ଆଉ ଆପଣମାନଙ୍କୁ ଆଉ ନି ଦେଖାଏଁ, ଏତ୍କି ଦେଖିଥାଉନ୍। ତ କାଁ ହେଲେ ମଟନ ହେଇଛେ ଆମର ଘରେ ଆଜକା କହେମି। କାଲକା ଆମେ 200-200 ଚ୍ୟାଲେଞ୍ଜ ଲାଗିଥିଲୁ ଇଣ୍ଡିଆ ଆଉ ସାଉଥ ଆଫ୍ରିକାର ଫାଇନାଲରେ। ତ ସେଥି କିନି ମୁଇଁ ଇଣ୍ଡିଆ ତରଫ ଥିଲି, ସେମାନେ ଥିଲେ ସାଉଥ ଆଫ୍ରିକା। ତ ଇଣ୍ଡିଆ ଜିତବା ବୋଲି ମୁଇଁ କହିଥିଲି, ତ ସେମାନେ ନି ଜିତେ, ସାଉଥ ଆଫ୍ରିକା ଜିତବା ବୋଲି। ତ ଯେତେବେଲେ ଗୁଟେ ଓଭରରେ 24 ରନ୍ କରିଦେଲା, ସେତ୍କି ବେଲେ ମାନେ ମତେ ପଇସା ଦିଅ ଦିଅ ହେଲେ। କାଲି ରାତିର ଭିଡିଓଟା ମୁଇଁ କରିଥିଲି, ବାକି ନି ଦେଇ, କାଁ ହେଲା ଯେ ନି ଦେଇ ଜାନିଛନ୍ କି ନି, ଶୋଇକରି ଉଠିକରି ହେଲେ ଭିଡିଓ କରୁଛନ୍ କହେବେ କହିକରି ଏଥିଲାଗି ନି ଦେଇ କହୁନ୍ ତ। ତ ସେଟା ଥିଲା କଥା। ତ ସେଟା କି ଠଗି ଫସି କରି ମନୁ ନେଇକରି ମଟନ ଆନି ଆସିଲେ, ନଉଛୁ ପଇସା ନେଇ ନ କହିକରି। ତ ଠିକ୍ ଅଛେ, କିଛି କଥା ନି। ଆଉ କାଲକା ଆମର ଆନିଭର୍ସରୀ ବି ହେ, ତ କାଲକା ତ ସୋମବାର ହେ, ଆନିଭର୍ସରୀ ଦିନ ତ କିଛି ନନଭେଜ ଖାଇ ନି ହେ, ସେଥିର୍ଲାଗି ବୋଲିକରି ଆଜକା ହିଁ ଖାଇଦେମୁ। ତ ଚାଲୁନ୍, ପରେ କଥା ହଉଛେଁ ଫେର୍। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ, ମୁଇଁ ଅଛେଁ ଛାତ ଉପରେ। ସେନ ଶୁଖା ହେଇଛେ ମୋର୍ ଆଚାର ଆମ୍, ମୁଇଁ ଦେଖାଉଛେଁ ଆପଣମାନଙ୍କୁ। ଏଇଟା ଆମର୍ ରୁମ୍ ଯେନ୍ଠାନେ ଅଛେ, ତାର୍ ଉପରଟା ଦେଖୁନ୍, ଏଠାନେ କେତେ ସୁନ୍ଦର ପୁରା ନଡ଼ିଆ ଗଛ ଜଗା ହେଇଛେ, ମୟା ଗଛ ଅଛେ, ଆଉ ଜାମ୍ ଗଛରେ କେତେ ଜାମ୍ ଫଲିଛେ ଆପଣମାନଙ୍କୁ ଦେଖାଉଛେଁ। ଟିକେ ବ୍ୟାକ୍ କ୍ୟାମେରା କରି ମୁଇଁ ଦେଖାଉଛେ। ତ ମୁଇଁ ଟିକେ କଥା ହେଇ ପକଉଛେ। ଆମର ଆଡ଼େ ପାଗ୍ ବି କେନ୍ତା କରୁଛେ, ଆପଣମାନେ ଦେଖି ପକଉନ୍। ଏନ୍ତା ପାଗ୍ ଏ ଆମର ଆଡ଼େ। ବ୍ୟାକ୍ କ୍ୟାମେରା କରୁଛେଁ, ଦେଖାଉଛେଁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ଛାତ ଉପରେ ଥିଲି ତ ଜାମ୍ ଗଛେ କେନ୍ତା ଜାମ୍ ହେଇଛେ ଦେଖିପାରୁଥିବେ, ପୁରା କଲା କଲା ହେଇଯାଇଛେ, ପାଚି ଗଲାନ କହୁନ୍ ତ। କ୍ୟାମେରାରେ ଟିକେ କ୍ଲିୟର ଜନା ନି ପଡ଼ବାର୍ ବେଶୀ ଜୁମ୍ କଲେ ହେଲେ। ଆଉ ଇଟା ଆମେ ରହେସୁଁ, ଆମର୍ ଯେନ୍ ରନ୍ଧା ଘରନୁ ଦିଶି କିନି ଇଟା ପଛ୍ ସାଇଡ଼ଟା, ଆଉ ଇଟା ପୁରା ଛତ୍ଟା, ବହୁତ ବଡ଼ ଛତ୍ ଅଛି କହୁନ୍ ତ। ତ ମେଘ ବାଦଲ କେନ୍ତା କରୁଛେ, ଫିର୍ ଭି ମୋର୍ ଆଚାର୍ ଶୁଖିଗଲା ଜାନିଛନ୍ ତ, ପୁରା ମାନେ ବହୁତ ମସ୍ତ ହେଇଛେ। ତ କାଣା ହେବା ଦେଖୁଁ, ଶୁଖେଇଥିଲି ତ। ତ ଇଟାକେ ଉଲ୍ଟେଇ ଦେମି ଘାଏ ଘାଏ ଆଉ ଯିମି। ଇଟା ଦେଇ ସାରିଛେଁ କହୁନ୍ ତ, ଆସ୍ମି ଆଉ ଫେର୍ ଉଲ୍ଟେଇ ଦେମି କହୁନ୍ ତ। ତ ସେଟା ଥିଲା କଥା। ତ ଆମର୍ ଏନିଭର୍ସରୀରେ ମୋର୍ ହଜବେଣ୍ଡ କାଣା ଗିଫ୍ଟ ଦେଲେ, ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦେଖବାର୍ ଲାଗି ମିଲବା। ମୁଇଁ ଆମର୍ ସେଇ ସୋମବାର ଦିନର୍ ଭିଡ଼ିଓରେ ସବୁ ସେୟାର କରିଦେଇଛେଁ କହୁନ୍ ତ। ତ ସେଟା ଥିଲା କଥା। ଇଟା ଆମ୍ ଶୁଖେଇ ସାରିଲିନ, ପୁରା ଗୁଟେ ଗୁଟେ କରି ପୁରା ଶୁଖେଇ ଦେଇଛେଁ। ଆସ୍ଲି ଇଟା ଆଉ ଉଲ୍ଟେଇ ଦେଲି। ହେତେ ଟାଇମ୍ ଦିନ ଅଟକିଲି, ଇଟା ଉଲ୍ଟାବାର୍ ଲାଗି ଆସିଥିଲି କହୁନ୍ ତ, ବୋଇଲେ ଭିଡ଼ିଓ ଟିକେ ବନାଲି। ତାର୍ ପରେ ଇଟା ଉଲ୍ଟାଲି ଆଉ ସେନୁ ଫେର୍ ଇଟା ଆପଣମାନଙ୍କୁ ଦେଖଉଛେଁ, ଦେଖିପାରୁଥିବେ। ସବୁ ଗୁଟେ ଗୁଟେ କରି ଉଲ୍ଟେଇ ଦେଇଛେଁ, ମସ୍ତ ପୁରା ଶୁଖି ଯାଇଛେ ଜାନିଛନ୍ ତ। ଏଥି ଦେବି ମସଲା ଆଉ ତେଲ୍, ତ ଆଏଜ୍ କା ନି ଦିଏଁ, କାଏଲ୍ କା ଦେମି। ତ ସେଟା ଦେଖେନି କହୁନ୍ ତ ଭିଡ଼ିଓରେ କାଣା ଦେଖାମି ହେଟା। ଆଚାରଟା ହେଇ ସାରୁ, ତାର୍ ପରେ ଆପଣମାନଙ୍କୁ ଦେଖାମି। ବହୁତ ବଢ଼ିଆ ହେଇଛେ, ମତେ ତ ଭଲ୍ ଲାଗୁଛେ କହୁନ୍। ସୋ ଫ୍ରେଣ୍ଡସ୍, ମୁଇଁ ଆସ୍ଲି ଏଛନିକା ଛତ୍ ଉପରୁ କହୁନ୍ ତ, ଦେଖଲେ ଆପଣମାନେ ଉଲ୍ଟେଇ କରି ସବୁ। ଯାଉଛେଁ ମୁଇଁ ଟିକେ ରେଷ୍ଟ କରସି, ଉଠଲେ ସନ୍ଧ୍ୟା ବେଲେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ସନ୍ଧ୍ୟା ବେଲେ ତ କିଛି ବନାବାର୍ ନିନ, ଖାଲି ଭାତ ବନାମି। କେଡ଼େ କେଡ଼େଟା ବାହାରି ଯାଇଛେ, ଟିକେ ଦେଖୁନ୍। ଚାଲୁନ୍ ଫେର୍ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ରାତି ଏଛନିକା ହେଇଗଲାନ 8:30 କହୁନ୍ ତ, ଆମର ଆଡ଼େ ପୁଟୁର ପୁଟୁର ବର୍ଷା ପକଉଛେ। ଆଉ କିନି, ମୁଇଁ ରନ୍ଧା ବଢ଼ା ସବୁ ସାରି କରି ସେ ମାନେ ଆଚାର ମସଲା ସବୁ ଭାଜି କରି ପିସେଇଛେଁ, ଆପଣମାନଙ୍କୁ ଦେଖଉଛେଁ, ଦେଖିପାରୁଥିବେ କେତେଟେ ପିସେଇଛେଁ ପୁରା। କପ୍ ଥି ଏଖେନ୍ ସେଟା କରିଛେଁ, ମସ୍ତ ହେଇଛେ ପୁରା। ଆଉ ତେଲ୍ ବି ଗରମ କରିକି ରଖିଛେଁ ସବୁ, କାଲି ସକାଲେ ମସଲା ଦେମି କହୁନ୍ ତ, ଦେଖିପାରୁଥିବେ ଏଇଟା। ସୋରଷ ତେଲ୍ ପୁରା ଗରମ କରି ରଖିଛେଁ ଆଉ ଦେମି ମୁଇଁ ଆଚାର ଥି। ଆଉ ରହ ଗୋ, ଟିକେ ନି ବଜ। ତ ଆଉ କିଛି ବି ବେଶୀ ଭିଡ଼ିଓ ନି କରି କହୁନ୍ ତ, ହେନ୍ତା କପଡ଼ା ଲତା ହେଲେ ଚଉଁତିବାର ଅଛି ଯେ ନି ଚଉଁତି। ଆଉ ଚାଲୁନ୍, ଆଜିର ଭିଡ଼ିଓଟା ଇନ ଏଣ୍ଡ କରୁଛେଁ, ଦେଖା କର୍ମା ଗୁଟେ ଫେର୍ ନ୍ୟୁ ଫ୍ରେଶ ଭ୍ଲଗ ଭିଡ଼ିଓରେ। ଆଉ କାଣା କହେମି କହୁନ୍, ଆଉ କିଛି ନି କହେ। କେହି ଯଦି ଆମର ଚ୍ୟାନେଲରେ ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ରହୁଛେଁ, ଟାଟା, ଗୁଡ୍ ନାଇଟ୍।